ତ ହେଲୋ ଆଣ୍ଡ ହାଏ, ୱେଲକମ୍ ମୋର୍ ଫେର୍ ଗୁଟେ ନୂଆ ବ୍ଲଗ୍ ଥିକେ। ତ ଆଜ୍ ଦେଖାବି ଆମର୍ ଦୁକାନର କେତେଟା ସାମାନ, ଯେନ୍ଟା କି ରିପେୟାରିଂ କରବାର୍ ଲାଗି ଆସିଛେ। ଆଉ ଚଲ ଦେଖଉଛେଁ। ତ ଦେଖି ପାରୁଥିବେ, ଇଟା ଗୁଟେ ଷ୍ଟାଣ୍ଡ ଫ୍ୟାନ୍ ଏ, ଇଟା ଗୁଟେ ରିପେୟାରିଂ କରବାର୍ ଲାଗି ଆସିଛେ, ଯେ ଇଟା ନେକ୍ସଟ ଭିଡ଼ିଓ ଥି ଦେଖାବେ କେନ୍ତା ରିପେୟାରିଂ ହେବା। ଆଉ ଗୁଟେ ବି ଆସିଛେ ସବମର୍ସିବୁଲ୍ ମଟର, ସେଟା କି ତଲେ ରଖା ହେଇଛେ। ତ 2 ମିନିଟ୍ ଦଉନ୍, ଦେଖଉଛେଁ। ତ ଏଇଟା ସବମର୍ସିବୁଲ୍ ମଟର, ଏଟାର ରିପେୟାରିଂ ହେଇକି ସରି ଯାଇଛେ, ଆଉ ଚେକ୍ କରବାର୍ ଲାଗି ଖାଲି ବାକି ଅଛେ। ଚେକ୍ କରବାରଟା ବି ନେକ୍ସଟ ଭିଡ଼ିଓ ଥି ଦେଖାବି। ତ ଚଲ, ଆଉ ବି ଅଛେ ସାମାନ। ଦେଖ, ଏ ଷ୍ଟାଣ୍ଡ ଫ୍ୟାନ୍ ତ ଦେଖିଛ, ଏଟା ଗୁଟେ ଅଛେ ଷ୍ଟେବଲାଇଜର, ଖୁଲି ଖୁଲା କି ରଖି ଦେଇଛନ୍ ମାମୁଁ ଘରେ। ତ ବାସ୍, ବାସ୍। ତ ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛ ହେଲେ ସବସ୍କ୍ରାଇବ୍ କରି ପକାଅ ମୋର୍ ଚ୍ୟାନେଲ୍ କେ। ତ ନେକ୍ସଟ ଭିଡ଼ିଓ ଅଟୋମେଟିକ୍ ନୋଟିଫିକେସନ୍ ପଲେଇ ଆଇବା ତୁମର୍ ନିକେ।